ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ଫେର୍ ଥରେ ମୋର୍ ନୂଆ ବ୍ଲଗ୍‌କେ। ଆଜିର ମାହୋଲ ଦେଖି ତ ଜାନି ପାରୁଥିବ, ଆମର୍ ନିନିଟେର ବର୍ଥଡେ ଅଛେ। ସଭେ ଇଆଡ଼େ ଡ୍ୟାନ୍ସ କଲା ବେଲେ ମୁଇଁ ମୁଡ଼ର ହେୟାରବ୍ୟାଣ୍ଡକେ ଧରିକରି ଡ୍ୟାନ୍ସ କରୁଛେଁ। ଇଆଡ଼େ ଦାଦାମାନେ ଫେର୍ ଦେଖ, ସମସ୍ତେ ଗୁଟେ ଗୁଟେ ମୁଡ଼େ ଲଗେଇଛନ୍, ଆଉ ଦୁଇଟା ଛୁଆ ମଝିରେ ବଇଛନ୍, ଗୁଟେ ବାବୁ ଆମର ଅଛି, ଆଉ ଗୁଟେ ଆୟାନ ବାବୁ ଅଛନ୍। କେକ୍ କାଟବା ଟାଇମ୍ ଆରମ୍ଭ ହେଇଗଲାନ। ଆମେ ଇଆଡ଼େ ଡ୍ୟାନ୍ସ କରୁଥିଲା ବେଲେ ଇଆଡ଼େ ଦାଦାମାନେ ତାଙ୍କର ହେୟାରବ୍ୟାଣ୍ଡକେ କେନ୍ତା ଡ୍ୟାନ୍ସ କରଉଛନ୍। ସବୁ ଛୁଆ ବସିକିରି କେକ୍ କାଟବା ଲାଗି ରେଡି ହେଇଗଲେନ। ଏ ଦେଖନ୍, ମଝିରେ କେନ୍ତା ଅଛନ୍ ପିହୁ ବେଟା, କେକ୍ କଟିଂ ଲାଗି ପୁରା ହରବରଉଛନ୍ ଛୁଆମାନେ। ଇଆଡ଼େ ବତୀକେ ନାନୀ ସାଇଡ୍ କରେଇ ଦଉଛନ୍। କେଭେ କେନ୍ତା ଆମେ ବତୀକେ ହେନ୍ତା ଲିଭାସୁଁ, କେଭେ କେନ୍ତା ନେଇ ବି ଲିଭଉଁ, ରଖିଦେସୁଁ, ବାକି ନାଇଁ ଲିଭାବାର୍ କଥା ବର୍ଥଡେ ଯେହେତୁ। ଶୁଭ କାର୍ଯ୍ୟରେ ବତୀକେ ଜାଲବାର୍ କଥା, ବାକି ଆଜିକାଲି ତ ସମସ୍ତେ ବର୍ଥଡେରେ କେକ୍‌କେ ମାନେ ବତୀକେ ଲିଭାସନ୍। ଆମେ ବି ସେ ଜିନିଷଟା ହେନ୍ତା ଫଲୋ କରୁଛୁଁ। ବାକି ଦେଖ, ଆମର ଦାଦାମାନେ କେନ୍ତା କମ୍ପିଟିସନ୍ କରଉଛନ୍ ତାଙ୍କର ହେୟାରବ୍ୟାଣ୍ଡକେ। ଛୁଆମାନଙ୍କର ଏକ୍ସାଇଟେଡ୍ ଦେଖୁନ୍ ଡ୍ୟାନ୍ସ ଲାଗି। ଇଆଡ଼େ ଛୁଆମାନେ ଡ୍ୟାନ୍ସ କଲା ବେଲେ ମୋର୍ ଚାଲିଛେ ଫଟୋସୁଟ୍। ଏଟା ମୋର୍ ପର୍ସନାଲ କ୍ୟାମେରାମ୍ୟାନ୍ ଅନ୍, ଏଟା ହଉଛନ୍ ମୋର୍ ହଜବେଣ୍ଡ। ଟାଇମ୍ ଏଟା କାଫି ହେଇଯାଇଥିଲାନ, 10 ପାଖାପାଖି ରାତିର। ଛୁଆମାନକୁ ଫେର୍ ଭୋକ୍ ଲାଗଲାନ, ଏବେ ତ କେକ୍ ଖାଉଛନ୍। ଏବେ କେକ୍ ଖାଇକରି ସମସ୍ତେ ଏବେ ଖାନା ଖାଏମା। ଗାଇସ୍, ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଆପଣମାନକେ ସବସ୍କ୍ରାଇବ୍, ଲାଇକ୍, ସେୟାର କରବେ ଆଉ ଟିକେ ସପୋର୍ଟ କରବେ ବୋଲେ ବହୁତ ଭଲ୍ ହେବା। ଖାଇ ପିଇ ସାରଲୁ ଆଉ ଏଟା ବସିଥିଲୁ ଆଉ ପିଲାମାନେ ମିଠା ପାନ୍ ଆନିକରି ଆଇଛନ୍ ଆଉ ଏଟା ଆମକୁ ଚାର୍ ଜଣକୁ ଚାରିଟା ଦେଲେ ବୋଲେ ଏଟା ବସିକରି ଆମେ ଖାଉଛୁଁ। ରାତି 12 ବାଜିଥିଲାନ ହେଲା। ତ ରାତିରର୍ 12 ନାଇଁ ଜାନି ହୁଏ କି ଦିନର୍ 12 ନାଇଁ ଜାନି ହୁଏ, ଏତେ ସାଙ୍ଗମାନଙ୍କର ସାଙ୍ଗେ ଆମେ ମିଶସୁଁ ବୋଲେ ସମସ୍ତେ ରାତି ବି ହେନ୍ତା, ଯାହାର ଘରେ ବି ଆମେ ରହେମୁ ବୋଲେ କିନି କେଭେ ରାତିରେ 12 ବାଜିଥାଉ, 1 ବାଜିଥାଉ, 2 ବାଜିଥାଉ, ଯେତେବେଲେ ଚାଏ ବନାମୁ, କେତେବେଲେ ନାସ୍ତା ବନାମୁ, ହେନ୍ତା ଏକା ଦିନ କଟି ଯାସି, ରାତ୍ କଟି ଯାସି। ବହୁତ ମଜା ଲାଗ୍ସି ସାଙ୍ଗମାନଙ୍କର ସାଙ୍ଗେ ଏନ୍ତା ରହେଲେ। ଆଉ ଜଣେ ଇନ ମିସିଂ ଅଛନ୍ ସେମାନେ, ଆଉ ଜଣେ ବି ରହେଲେ ବହୁତ ଭଲ୍ ଲାଗ୍ସି। ଆମେ ତ ନାଇଁ ଶୁଇବାର୍ ନାଇଁ ଶୁଇବାର୍, ଇଆଡ଼େ ଆମର୍ ପତିଦେବ ମାନକେ ବି ଆମେ ଶୁଏଇ ନାଇଁ ଦେବା, ସମସ୍ତଙ୍କୁ ଆମେ ବସେଇକିରି କଥା ହେଇକରି ରଖୁଛୁଁ। ମୋର୍ ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ସବସ୍କ୍ରାଇବ୍ କରବେ, ଲାଇକ୍, ସେୟାର କରବେ ଆଉ ନିଜ ନିଜର ସାଙ୍ଗମାନକୁ ପଠାବେ। ମୋର୍ ଏନ୍ତା ଭିଡ଼ିଓ ନୂଆ ନୂଆ ଆଗେ ଆଉ ଆନମି। ଧନ୍ୟବାଦ। ବାଏ ବାଏ, ଫେର୍ ଥରେ ଦେଖାମା ଆଉ ଗୋଟେ ଭିଡ଼ିଓକେ।